ଚେକ୍ ଆଣ୍ଡ ବାଲାନ୍ସ ଆରୁ ଗ୍ରୁପ ଡିସିଜନ ହେଇକରି ଶାସନ ଚାଲୁଥିଲା। ଗବେଷକ ମାନେ ଏଟାକେ ଏସିଆର ପହଲା ଡେମୋକ୍ରେସି ବୋଲସନ୍। ଆଜି ମହାରାଜ ଯେନ୍ ଓମେନ ଏମ୍ପାୱାରମେଣ୍ଟ ଉପରେ ଯେନ୍ କଥା କହୁଛନ୍, ପାଟନା ଷ୍ଟେଟ ହଉଛେ ପୃଥିବୀର ସବୁଠୁ ପହଲା ଏମ୍ପାୱାର ଏରିଆ, ଯେନ୍ଟା କି ପୁରୁଣା କାଳରେ କହୁଥିଲେ କୁଆଁରୀ ପାଟନା। ଆପଣ ଗୁଟେ ଜିନିଷ ଶୁଣୁଥିବେ, ଇନେ ବି ନାଚ ଗାନାରେ ଡାଲଖାଇ ଗୀତ, ଡାଲଖାଇ ଗୀତ ତାର ପରିଚୟ ଯେ ଆମେ ଆଜି ଆଧୁନିକ ଯୁଗରେ ଯେନ୍ଟା ଦେଖୁଛୁଁ, ପୁଅ କି ଝି ମା ବାପାକେ କହୁଛନ୍, "ମା, ମୁଇଁ ମୋର ବୟଫ୍ରେଣ୍ଡ ସାଙ୍ଗେ ଡେଟ୍‌ରେ ଯାଉଛେଁ।" ଇ କଥା ଆଜି ଲୁକିକରି ଘରେ କହୁଛନ୍, କିନ୍ତୁ ଓମେନ ଏମ୍ପାୱାରମେଣ୍ଟ କେତେ ତୁଡ଼େ ଥିଲା ଯେ ଦେଖୁନ୍, ଡାଲଖାଇ, ଡାଲଖାଇ ବୋଲିକରି ଗୁଟେ ପିଲା ଗୁଟେ ଟୁକେଲ ସାଙ୍ଗେ କେନ୍ତା କରବା, ପୁରା ଖୁଲ୍ଲମ ଖୁଲ୍ଲା ସମାଜ ଆଗେ ଡିସ୍କସନ କରୁଥିଲେ। ଡାଲଖାଇ ଅର୍ଥ ହଉଛେ ଡାଲ ଯେ ଖାଏସି। ଆମର ଇନେ କିମ୍ବଦନ୍ତୀ ଅଛେ ଯେ ଝିଅମାନେ ତାଙ୍କର ଯେନ୍ ପୁରୁଷକେ ଯଦି ପସନ୍ଦ କରୁଥିଲେ, ଫୁଲ କି ପତର ଟିକେ ଶୁଙ୍ଘେଇଦେଲେ, ଛେଲ କି ବୁକା ଗରା ହଉଥିଲା। ଆର୍ ସେ କାଣା ଖାଉଥିଲା? ଡାଲ ଖାଉଥିଲା। ସେଥିର୍ଲାଗି ସାଙ୍କେତିକ ଭାବରେ ନିଜର ପୁରୁଷ ବନ୍ଧୁକେ ସେମାନେ ଡାଲଖାଇ ବୋଲିକରି ସମ୍ବୋଧନ କରୁଥିଲେ। ଡାଲଖାଇ, ତୋର ସାଙ୍ଗେ ଏନ୍ତା କରସି, ସେନ୍ତା କରସି, ଇଟା ପୁରା ସମାଜ ଆଗେ କହୁଥିଲେ। ତାର ବାହାରେ ଇନେ ଏତ୍କି ଡୋମିନେନ୍ସି ଥିଲା ମହିଳା ମାନଙ୍କର, ଝିଅ ମାନଙ୍କର ଯେ ଇ ମାଏଟ୍ କୁଆଁରୀ ପାଟନା ମାଏଟ୍ ବାବଦ ବୋଲିକରି ପରିଚିତ ଅଛେ। ମହାରାଜ ଆର୍ ଗୁଟେ କଥା କହୁଛେ ଯେ ଯେନ୍ ଟାଇମରେ ଲୋକ ଗଛ ଜଗାବାରଟା ନାଁ ନାଇଁ ଧରିଥାଇ, ଭାବି ନାଇଁ ଥାଇ, ଆମର ଇ ଷ୍ଟେଟ ପହଲା ପ୍ଲାଣ୍ଟେସନ କରୁଥିଲା। 6 କୋର ତୋଟା 9 କୋର ବନ ବୋଲିକରି ଆଏଜ୍ ବି କଥା ପଡୁଛେ। ଯେନ୍ ଟାଇମରେ ନିଘଞ୍ଚ ଜଙ୍ଗଲ ସବୁ ଆଡ଼େ ଥିଲା, ସେତ୍କି ବେଲକେ ବି ଆମର ରୋଡ ତରେ ତରେ ଲିମ୍ ଗଛ ମାନେ ଜଗେଇଥିଲା, ଯେନ୍ଟା କି ଏବେ କଟା ହଉଛେ। ତାର ବାହାରେ ଆଜି ରିଜର୍ଭେସନ କଥା ଯେନ୍ଟା ଉଠୁଛେ, ଜାତି ଭିତ୍ତିକ ରିଜର୍ଭେସନ କଥା, ସାୟଦ ଏସିଆରେ ପହଲା, ଯେନ୍ଟା କି ପାଟନା ଷ୍ଟେଟରେ ଆମର ସବୁ ଜାତି, ଧର୍ମ, ବର୍ଣ୍ଣ ନିର୍ବିଶେଷରେ ରିପ୍ରେଜେଣ୍ଟ କରୁଥିଲେ ଆଉ ମନ୍ତ୍ରୀ ପରିଷଦରେ ଥିଲେ। ସେଇ ଜାଗାରେ ଆଜି ବି ଯଦି ସେଟା ମାନେ ଅନପାର୍ଲିଆମେଣ୍ଟାରୀ ୱାର୍ଡ ବୋଲୁଛନ୍, ତଥାପି ପାଟନା ଷ୍ଟେଟରେ ହରିଜନ ମହାସଭା ବୋଲି ଗୋଟେ ସଭା ଥିଲା। ଆମର ଷ୍ଟେଟ ମୁଇଁ ଯେନ୍ନୁ ଆଏସି ଗର୍ବ କରସି ଯେ ଯେନେ ନାଚ ଗାନା ହେଲେ ମାଇକ୍ ନାଇଁ ହେଲେ ନାଇଁ ଚଲେ। ମୋର ଇ ମାଟିର ବଜା, ପାଟନା ଷ୍ଟେଟର ମାଟିର ବଜା ବାଜି ଗଲେ ବିନା ମାଇକରେ 5 କିଲୋମିଟର ତକ ଶୁଭସି। ସେଇ ବଜାରେ ଯେନ୍ ଗୀତ ଗୁଆଯାଏସି, ସେଟାକେ ସମୟ କ୍ରମେ ଆପଣଙ୍କୁ ସୂଚେଇ ଦେବାକେ ଚାହୁଁଛେ ମହାରାଜ, ଇ ପାଟନା ଷ୍ଟେଟର ରଜା ତାର ଭାଇ ଭାଗ ଦେଇଦେଲା ଅଙ୍ଗ ନଦୀର ସେ ଫାଲେ। ଦିନେ ଦେଖିଦେଲା ଶିକାର କରି ଯାଇଥିଲା ବେଲେ ମହାନଦୀର ଖଣିନେ ଗୋଟେ ସେମେଲ ଗଛ ତଲେ ଯେନ୍ ଶକ୍ତି, ସେଟା ସବେ ଜାନିଛନ୍। ସେ ସମଲେଇ ମନ୍ଦିରର ସ୍ଥାପନା ସବେ ଜାନିଛନ୍। ତ ମହାରାଜ, ପାଟନା ମହାରାଜ ଯେତ୍କି ବେଲକେ ଇନୁ ସେନେକେ ଲୋକ ପଠାଲେ, ଇନର ଲୋକ ଯାଇଛନ୍, ଇନର ଭାଷା, ଇନର ସଂସ୍କୃତି, ଇନର ବଜା, ଇନର ଟେକ୍ସଟାଇଲ, ଇନର ବୁନଲାଟା ସବୁ ଧରିକରି ଯାଇଛନ୍। ସେନେ ସଭ୍ୟତା ଏମିବା ବୋଲି ଗୋଟେ ଇଂଲିଶ ୱାର୍ଡ ଅଛେ, ବଡ଼ ହେଇଗଲେ ଦୁଇଟା ଜୀବ ହେସି, ହେନ୍ତା ପାଟନା ଷ୍ଟେଟ ଦୁଇ ବଡ଼ ହେଇକି ଟିକେ ଭାଗ ହେଇଗଲା, ସେନେ ସମ୍ବଲପୁର ସ୍ଥାପନ ହେଇଗଲା। ସମୟ କ୍ରମେ ସ୍ୱାଧୀନତା ପରେ ସେନେ ଗୋଟେ ରେଡିଓ ଷ୍ଟେସନ ହେଇଗଲା ବୋଲିକରି ପାଟନାଗଡ଼ର ବଜା ସମ୍ବଲପୁରୀ ବଜା ହେଇଗଲା, ପାଟନାଗଡ଼ର ଗୀତ ବାଦ୍ୟ ସେନେ ସମ୍ବଲପୁର ରେଡିଓ ଷ୍ଟେସନରୁ ବାଜଲା ବୋଲି ସମ୍ବଲପୁରୀ ଗୀତ ବାଦ୍ୟ ହେଇଗଲା। ସେନ୍ତା ପାଟନାଗଡ଼ର କପଡ଼ା ସମ୍ବଲପୁରୀ କପଡ଼ା ହେଇଗଲା। ମୁଇଁ ଆଜି ଗର୍ବର ସହିତ କହୁଛେଁ, ଇ ପାଟନାଗଡ଼ର ଲୋକ ସଂସ୍କୃତି ସାରା ପୃଥିବୀରେ ଏକ ନମ୍ବରରେ ଅଛେ। ମହାରାଜ, ଏନ୍ତା ଯଦି ମୋର ରାଜ୍ୟର ପରିଚୟ ଦେମି, କେତନେ କେତେ ଅଛେ, କିନ୍ତୁ ପରବର୍ତ୍ତୀ ପରିଚୟ ଟିକେ ଦଉଛେଁ ମହାରାଜ। ଭାରତ ସ୍ୱାଧୀନ ହେଲା ବେଲକେ ଆମର ପାଟନା ମହାରାଜ ସବୁ ରଜା ମାନକେ ଡାକିକରି ମିଟିଂ କରିଥିଲେ, 556ଟା ରଜା। ଇଂରେଜ ସରକାରକେ କହେଲେ, ଏ ଇଂରେଜ ସରକାର, ତୁଇ ଆମର ରଜା ମାନଙ୍କନୁ ରାଜ ନେଇଛୁ, କାହାନୁ ଜିତି କରି, କାହାକେ ଛଲ କରି କରି, କାହାକେ କପଟ କରି କରି, କାହାକେ ସନ୍ଧି କରି କରି ନେଇଛୁ। ଆଜି ଯଦି ଦେଶ ଛାଡ଼ି କରି ଯିବାର ଅଛେ, ସଁପି ଦେବାର ଅଛେ, ରାଜ୍ୟଭାର ଆମକେ ସଁପି ଦେ। ଇଟା ସତ୍ କଥା, ସବେ ଜାନିଛନ୍। ଆଉ ସେଇ କମିଟିର ଭାଇସ ପ୍ରେସିଡେଣ୍ଟ ଆମର ପାଟନାଗଡ଼ର ପୂର୍ବତନ ମହାରାଜ ଆର୍ ଏନ୍ ସିଂଦେଓ ଥିଲେ। ଆଉ ସେଇ ସମୟରେ ଯଦି ବି ଦେଶ ସ୍ୱାଧୀନ ହେଇଗଲା, ଆମର ଇଆଡ଼ର 18ଟା ରଜା, 21ଟା ରଜା ଆମେ କେନ୍ସି ରାଜ୍ୟରେ ନି ମିଶୁ, ଆମକେ ଅଲଗା ରାଜ୍ୟଟେ ଦିଅ, କୋଶଲ ରାଜ୍ୟ ଦିଅ ବୋଲିଥିଲେ। ନା, ଯଦି ବି ଘିଚା ଟଣା ଚାଲିଥିଲା, 21 ରଜା ଭିତରୁ ନୀଲଗିରି ରଜାକେ ଆଟାକ କରି କରି ଯେତ୍କି ବେଲକେ ତିନିଟା ରାଜ ମିଶେଇ ଦେଲେ, 18ଟା ଗଡ଼ ନେଇ ମିଶିଥାଇ। ଓଡ଼ିଶା ସରକାର ସେତ୍କି ବେଲକେ ଦେଖଲା ଯେ ଯଦି ଭାରତ ସ୍ୱାଧୀନ ହେଇଯାଉଛେ, ସେମାନଙ୍କର ଠାନେ କିଛି ନେନ, ଉପକୂଳ ଏରିଆରେ ଉତ୍କଳ ଯେନ୍ଟାକେ ବୋଲୁଥିଲେ, ସେମାନେ ଚାହିଁଲେ ଇଂରେଜ ବାଲେ ଯେନ୍ତା ସେ ହଜାର ହଜାର କିଲୋମିଟର ଦୁରିଆରୁ ଆସିକରି ଇନେ ଲୁଟଲେ, ଶୋଷଣ କଲେ, ହେନ୍ତା ଉପକୂଲିଆ ଲୋକ୍ ଆମର ଇ ମାଏଟ୍‌କେ ଲୁଟବାର୍ ଲାଗି ଜବରଦସ୍ତି ସନ୍ଧି କରିକରି ମିଶେଇ ଦେଲେ। ଆର୍ ସେଟା ମିଶେଇ ଦେଲା ପରେ ଜାନୁଆରୀ 1, 1948 ସାଲେ ଯେତ୍କି ବେଲକେ ଯଶବନ୍ତ ଟ୍ରିଟି ଏଗ୍ରିମେଣ୍ଟ ବଳରେ ଆମର ମହାରାଜ ମାନଙ୍କରନୁ ସାଇନ କରିକରି ନେଇଗଲେ, ଆମର ଗଡ଼ଜାତ ଏରିଆକେ ଓଡ଼ିଶା ସାଙ୍ଗେ ମର୍ଜ କରି ନେଇଗଲେ, ସେ ସାଙ୍ଗେ ପାଟନା ଷ୍ଟେଟର ହାଇକୋର୍ଟ ଆଜି କଟକରେ ଚାଲୁଛେ। ଯେନ୍ଟା ଆଜି ବଡ଼ ମେଡିକାଲ କଟକରେ ଏକ୍ସରେ ଚାଲିଛେ, ସେ ଏଗ୍ରିମେଣ୍ଟ ବଳରେ ଏକ୍ସରେ ମେସିନ ସେଇ ଦିନଟା ଆଜି ଚାଲିଛେ। ଯଦି ଆମେ ସେ ଟାଇମରେ ଏତ୍କି ଆଡଭାନ୍ସ ଥିଲୁ ଯେ ସେଇ ଏକ୍ସରେ ମେସିନ ଯଦି ଆଜି ତକ୍ ଚାଲି ପାରୁଛେ, ଆମର ଇନେ ସ୍ୱାସ୍ଥ୍ୟ ଅବସ୍ଥା କେତେ କେତେ ଆଗେ ଥିଲା। ହାଇକୋର୍ଟ ଆମର ଥିଲା, ଆରୁ ଇ ଡିଟିପି କମ୍ପ୍ୟୁଟର ନେଇ ବାହାରିବାର ତକ୍ ଯେନ୍ ଛାପାଖାନା ଆମର ବଲାଙ୍ଗୀର ମାଉସୀ ମନ୍ଦିର ଛକେ ଯେନ୍ ପ୍ରେସର ନେଇଗଲେ, ସେ ଏଗ୍ରିମେଣ୍ଟ ବଳରେ ଆମେ ପଢ଼ବାର ତକ୍ ବହି, ପୁସ୍ତକ, ଫର୍ମ ପତର ସବୁ ପ୍ରିଣ୍ଟ ହେଇକରି ସାରା ଓଡ଼ିଶାରେ ଚାଲୁଥିଲା। ମହାରାଜ, ଅତି ଦୁଃଖର ସହିତ କହୁଛେ ଯେ ଆମକେ ଚକ୍ରାନ୍ତ କରି କରି ଓଡ଼ିଶାରେ ମିଶେଇ କରି ଆମର ଖଣି ଖଦାନ, ଆମର ହୀରାକୁଦର ବିଜୁଳି ବତି ଲୁଟି ନେଲେ, ଆମର ଲୋକ ସଂସ୍କୃତି, ଆମର ପରମ୍ପରା, ଆମର ଇତିହାସକେ ଧୂଳି ଚଟକି ଦେଇଦେଲେ। ଖାଲି ହେତ୍କି ନାଇଁ ସେ, ଦେଖୁନ୍, 147ଟା ଆସେମ୍ବଲି ସିଟ୍, ଆମେ ଅଧା ଓଡ଼ିଶାର ଲୋକ୍ ମାତ୍ର 36ଟା ସିଟ୍‌ରେ ଅଛୁଁ। ଆସେମ୍ବଲି ଭିତରେ ଚାରି ହାତ ଗୋଡ଼ ଟେକଲେ ବି କେନ୍ସି ବିଲ୍ ପାସ୍ ହେଇ ନାଇଁ ପାରବାର। ଆମର ଇନେ କପା ଚାଷ ହଉଛେ, ଇଟା ଧଳା ସୁନାର ଦେଶ ବୋଲୁଛୁଁ। ଆମର ଲୋକ୍ ଦାଦନ ଖଟି ଯାଉଛନ୍, କପା ତୁଲି ଦେଇକରି ଥୁଇ ଦଉଛନ୍, ଯାଇକରି ତାମିଲନାଡୁରେ ସେଇ କପାରେ ତିଆରି ସୂତା କାରଖାନାରେ ଆମର ପିଲା କାମ କରୁଛେ, ସେନେ କପଡ଼ା ତିଆରି କାରଖାନାରେ କାମ କରୁଛେ, ଦୁଇ ପଇସା ପଠାମି ବୋଲିକରି ଯାଏସି, କିନ୍ତୁ ସେ ପଇସା ପଠାବାର ଆଗରୁ ତାର ଲାଶ ପହଞ୍ଚିସି। ଇଟା ଆମର ମୋର ମାଟିର ଦୁଃଖ। ମହାରାଜ, ଆର୍ ଗୁଟେ କଥା କହେମି, ଆପଣଙ୍କୁ କ୍ଷମା ମାଗୁଛେ। ପୃଥିବୀର ସବୁଠାନୁ ମାଇଗ୍ରେସନ ପ୍ରୋନ ଏରିଆ ହଉଛେ ପଶ୍ଚିମ ଓଡ଼ିଶା, ଦାଦନ ପ୍ରବଣ ଓଡ଼ିଶା। ଇ ଏରିଆରୁ ପ୍ରତ୍ୟେକ ବର୍ଷ 20 ଲକ୍ଷ ଲୋକ ନିଜର ପେଟ ପାଟଣା ଲାଗି ଦେଶ ଛାଡ଼ି ଦେଶ ଯାଏସନ୍। ମହାରାଜ, ଆଗ କାଲେ ଯେତ୍କି ବେଲକେ ଝି ଖଟି ଗଲେ ଦେଶ ଛାଡ଼ି ଦେଶ ଯାଉଛେ ବୋଲି କାନ୍ଦୁଥିଲେ, କିନ୍ତୁ ଆଜି ଆମର ଲୋକ, ମୋର ପାଟନା ଷ୍ଟେଟର ଲୋକ ଦେଶ ଛାଡ଼ି ଦେଶ ଯାଉଛନ୍ ପେଟର ଲାଗି। 20 ଲକ୍ଷ ଲୋକ ଲାଠୋର ଷ୍ଟେସନରେ ପ୍ରତ୍ୟେକ ବରଷ ଏନ୍ତା ଦାଦନ ସମୟରେ 3.5 ଲକ୍ଷ ଟିକେଟ ହାଇଦ୍ରାବାଦ ଆଡ଼କେ ହେସି, ଟିଟଲାଗଡ଼ରେ 3 ଲକ୍ଷ ଟିକେଟ ହେସି, କଣ୍ଟାବାଞ୍ଜିରେ 5.5 ଲକ୍ଷ ଟିକେଟ ହେସି, ଖରିଆରଗଡ଼ରେ 2 ଲକ୍ଷ ଟିକେଟ ହେସି, ଲଖନାରେ 2.5 ଲକ୍ଷ ଟିକେଟ ହେସି, ବଲାଙ୍ଗୀରରେ 3.5 ଲକ୍ଷ। ଏନ୍ତା କରି ହିସାବ କଲେ ଇ ଯେ ଲକ୍ଷ ଲକ୍ଷ ଲୋକ କାହିଁ ଯାଉଛନ୍? ଇଟା ସବୁ ପେଟର ଲାଗି ଦେଶ ଛାଡ଼ି ଦେଶ ଯାଉଛନ୍। ମହାରାଜ, ଖାଲି ହେତ୍କି ନାଇଁ ସେ, ଆମକେ ଶୋଷଣ କରି କରି ଆମକେ ଆମର ଭାଷା ସଂସ୍କୃତିକେ ବି ଲୁଟି ନେଲେନ। ମହାରାଜ, ଇ ସବୁ ଲୁଟପାଟ ନୁ ନିଜର ଭାଷା ସଂସ୍କୃତିକେ ବଞ୍ଚାବାରଟା ପହେଲା ଆରମ୍ଭ କରାଯାଉ। ମଥୁରା ନଗରୀରେ ମୁଇଁ ଆପଣଙ୍କୁ ଗୁହାରି କରୁଛେଁ, ଆପଣ ଯେତେ ବି ଆଗକେ କାର୍ଯ୍ୟକ୍ରମ ଚଲାବେ, ମୋର୍ ମାଟିର୍ ଭାଷା କୋଶଲ ଭାଷାରେ ଆପଣ କଥା କହୁନ୍, ଡାୟଲଗ କହୁନ୍, ମୋର୍ ମାଟିର୍ ଭାଷା ମତେ ସୁନ୍ଦର। ଆଜି ଛୋଟ ଛୋଟ ଛୁଆମାନେ, ଆମେ ତ ଜନ୍ମୁ ଓଡ଼ିଆ ପଢ଼ିକରି କହି ନାଇଁ ପାରଲୁ, ଆଜି ଛୁଆମାନେ ଇଂଲିଶ ମିଡିୟମ ପଢ଼ଲେ, ଓଡ଼ିଆ ତ ଟୋଟାଲି ପଢ଼ି ନାଇଁ। ଏତେ ନାଚ ଗାନା, ଏତେ ଡାୟଲଗ ବାଜି ଯଦି ଓଡ଼ିଆରେ କରମୁ, ଇ ଜୁନିୟର ପିଢ଼ି ମାନେ କିଛି ବୁଝି ନାଇଁ ପାରନ୍। ଇମାନଙ୍କର ଲାଗି ମା ମାଟିର୍ ଭାଷାର ଜରୁରୀ ଅଛେ। ଖାଲି ହେତ୍କି ନାଇଁ ମହାରାଜ, ମୁଇଁ ଅନୁରୋଧ କରମି ଯେ ଆପଣ ଗୁଟେ ଆଜି ଇନେ ଆଦେଶ କରବେ ଯେ ଲୋକ ନିଜକେ ଗୁଲାମୀ ବନେଇ ଦେଲେନ। ସଭେ ଭାବୁଛନ୍ ଯେ ପାର୍ଟି ବଡ଼ ଲୋକ, ପାର୍ଟି ହଉଛେ ବଡ଼, କିନ୍ତୁ ମା ପେଟରୁ ବାହାରିଲେ ଆମେ ଇ ମାଟି ବାହା ପକାସୁଁ, ଇ ମାଟିରେ ଯେନ୍ ଫଲ ଫୁଲ ହଉଛେ ଖାଇକରି ବଞ୍ଚସୁଁ, ଇ ମାଟିର୍ ଗଛର ପବନ ଆମେ ଅମ୍ଳଜାନ ଗ୍ରହଣ କରିକରି ବଞ୍ଚୁଛୁଁ, ଇ ମାଟିରୁ ଝରଲା ପାଏନ୍ ପିଇକରି ବଞ୍ଚୁଛୁଁ। ଆର୍ ଯେତ୍କି ବେଲକେ ମାଟିର୍ ଉନ୍ନତିର କଥା ଆସୁଛେ, ସେତ୍କି ବେଲକେ ଆମେ ପାର୍ଟିର ଜୟଗାନ କରସୁଁ। ଇ ଦୁଃଖରୁ ଆର୍ ଦୁଃଖ ନାଇନ। ମୁଇଁ ଏତ୍କି କହିକରି ମୋର୍ ବକ୍ତବ୍ୟକେ ଇନେ ରଖୁଛେଁ। ମହାରାଜ, ଆଏଜଠାନୁ ଆଦେଶ କରୁନ୍, ଇ ଆପଣଙ୍କର ମଥୁରା ନଗରୀ ଆଉ ପାଟନା ଷ୍ଟେଟ, କୋଶଲ ଷ୍ଟେଟରୁ ଆସିକରି ଆପଣଙ୍କର ଇନେ ଦର୍ଶକ ହେଇଥିଲା ଲୋକମାନେ, ଆଏଜଠାନୁ ପାର୍ଟିର ଗୁଣଗାନ ଛାଡ଼ି ଦଉନ୍, ମାଟିର ଗୁଣଗାନ କରୁନ୍। ଯେନ୍ ମାଟିର ତିହାର ବାହାରକେ ଓଡ଼ିଶା ସରକାର ଅନଦେଖା କରୁଛେ, ନୂଆଖାଇ ଛୁଟି ନି ଦେବାର, ପୁଷ୍ପୁନି ଛୁଟି ନି ଦେବାର, ଆର୍ ବଡ଼େ ବଡ଼େ ତିହାର ବାହାରରେ ବି ଆମର ଦେବାଦେବୀକେ ଆମର ହରିଶଙ୍କର ବାବାକୁ ଲୁଟ୍ କରୁଛନ୍। ଆମେ ଶୁନିଥିଲୁ ଯେ ମହମ୍ମଦ ଘୋରୀ କି କିଏ ଗୁଟେ ସୋମନାଥ ମନ୍ଦିର 18 ଥର ଲୁଟିଥିଲା। ଓଡ଼ିଶା ସରକାର ଆମର ଇନୁ ଲକ୍ଷ ଲକ୍ଷ ଟଙ୍କା ବାର୍ଷିକ ନଉଛେ, ଆର୍ ବୈଶାଖ ମେଲା ହେଲା ବେଲକେ ଲାଖେ 1.5 ଲାଖ ଦେଇକରି ଭୁରେଇ ଦଉଛେ। ଆମର ଦେବା ଦେବୀକେ ବି ଲୁଟୁଛେ ଓଡ଼ିଶା ସରକାର। ଆପଣ ଆଦେଶ କରୁନ୍, ଆଜ୍ ଠାନୁ ସବେ ମା ମାଟି ଲାଗି ଲାଗବେ, ମା ମାଟିକେ ମୁକଲାବେ, ଆର୍ କଟିଆ ମାନଙ୍କର ଠାନୁ ମୁକଲେଇ କରି ନୂଆ ରାଜଟେ ବନାବେ, ଆର୍ ଆପଣଙ୍କର ମଥୁରା ନଗରୀର ଅଣ୍ଡରରେ ରହିକରି ସେ ରାଜ ଚଲାବେ। ଧନ୍ୟବାଦ।